ବାହାରଲୁ ଆମେ ଆହେଦେ ଭୁବନେଶ୍ୱର। ନମସ୍ତେ, ଭଲେ ଥାଉନ୍ ସମସ୍ତେ। ବାହାରି ପଡ଼ଲୁ ଇଟା ସୋମବାର ଦିନ ଭୁବନେଶ୍ୱର ଯିବାର୍ ଲାଗି ସମସ୍ତେ ମିଶିକରି। ହଠାତ୍ ଚଟାତ୍ ନୁ ପ୍ରୋଗ୍ରାମ୍ ହେଇଗଲା ଆମର୍, ଭୁବନେଶ୍ୱର ଟିକେ ଯାଉଁ, ପୁରୀ ଦର୍ଶନ କରିକରି ଆଏମା ବୋଲିକରି। ଆସିକରି ଆମେ ପହଞ୍ଚି ଗଲୁ ସୋନପୁର ରେଲୱେ ଷ୍ଟେସନରେ। ଟ୍ରେନ୍ ତ ଆମର୍ ନାଇଁ ଆଇଥାଇ, ୱେଟ୍ କରବା ଲାଗବା ଇହାଦେ। ବାବୁ ଶୁଇ ପଡ଼ିଛେ। ଆମର୍ ସୋନପୁର ରେଲୱେ ଷ୍ଟେସନ ଏଟା ନୂଆ ନୂଆ ହେଇଛେ। ଉଠିଗଲୁ ବେଟା? ଆମେ କାଏଁ ଯାଉଛୁ ରେ ଧନ? ମାଝି ପାଖେ ଯାଉଛୁ। ନିଜର୍ ଜାଗାରୁ ରେଲୱେ ଷ୍ଟେସନ ଆସିକରି ଟ୍ରେନ୍ ଥି ବସିକରି ଯିବାର୍ ଲାଗି ମଜା ଲାଗୁଛେ। ଆମର୍ ଟ୍ରେନ୍ ଆସିଗଲା ଦେଖୁନ୍, ଇଣ୍ଟରସିଟି। ମୋର୍ ଧନ ଆଜି ଟ୍ରେନ୍ରେ ଭୁବନେଶ୍ୱର ଯିବା। ଆସିକରି ପହଞ୍ଚି ଗଲୁ ଟ୍ରେନ୍ ଭିତରେ। ଇହାଦେ ଆମର୍ ସିଟ୍ଟା ଖୋଜୁଛୁ, କେନ ଆମର୍ ସିଟ୍ ଅଛେ ଯେ। ସାମାନ ପତର ରଖି ରୁଖା କରି ସେଟ୍ ହେଇକରି ବସିଗଲୁ। ଏଥର ଟିକେ ହେଲେ ଜାନୁଛେ କି ସେ ଗୋଟେ ଟ୍ରେନ୍ରେ ବସିଛି। ଯେତେବେଲେ ଆସିଥିଲା ତ ଶୁଇ ଶୁଇ ଆଇଥିଲା। ଏଇଟା କାଣା ଇଏ ଖାଇବାର ସିଟ୍? ଟିକେ ଟାଇମ୍ ଏନ୍ଜୟ କଲା ପରେ ବାବୁ ଶୁଇ ପଡ଼ଲା ମୋର୍ ପାଖରେ। ଯେନ୍ତା ସନ୍ଧ୍ୟା ହେଇଗଲା, ତାପରେ ଗରମା ଗରମ ସିଙ୍ଗଡ଼ା ଆଲୁଚପ୍ ବିକି ଆନଲା ବେଲେ ମତେ ମନ୍ ଲାଗଲା ଖାଇବାର୍ ଲାଗି। ମଗାନୁ ଏଇଟା, ସଭେ ଗୁଟେ ଗୁଟେ ଖାଏନୁ। ଫେର୍ ଟ୍ରେନ୍ରେ ଏନ୍ତା ଝାଲ୍ ମୁଢ଼ି ନାଇଁ ଖାଇଲେ ତ ଭଲ୍ ନାଇଁ ଲାଗେ। ଆସିଗଲା ଝାଲ୍ ମୁଢ଼ି ବାଲା। ମୁଇଁ ସକାଲେ ଖାଇ ଦେଇଥିଲି ନ, ତ ଝିଅ ଇହାଦେ ଖାଉଛନ୍। ମୋର୍ ବେଟାର୍ ଏନ୍ଜୟ ଦେଖୁନ୍, କେତେ ମଜା କରୁଛେ ଯେ ସିଟ୍ରେ ବସିକରି। ଯେତେ ମନା କଲେ, ଯେତେ ଘିଚଲେ ନାଇଁ ଶୁନବାର୍, ଆଙ୍ଗ୍ଠି ଗୁଟକା ଚୁଚୁମୁଛେ ନ ସେ। ସେ ଯାହା ବି ହଉ, ଦେଖଲେ ତ ମତେ ବହୁତ କ୍ୟୁଟ୍ ଲାଗ୍ସି, ହେଥିଲାଗି ଚୁଚୁମୁ ହେଲେ ବୋଲସି, ଆର୍ ବଡ଼୍ ହେଲେ କେନେ କରବା ଏନ୍ତା କାମ୍। ଆସିକିରି ପହଞ୍ଚି ଗଲୁ ଇହାଦେ ଆମେ ଭୁବନେଶ୍ୱର ନ। ଫେର୍ ଅଟୋ କରିକିରି ଏଟା ଯାଉଛୁଁ। କେନ୍କେ ଯାଉଛୁଁ, ଚାଲୁନ୍ ଦେଖବେ ଆଗ୍କେ। ରାତିର୍ 10 ବାଜି ଯାଇଥିଲା ନ। ପହଞ୍ଚି ଗଲୁ ଆସିକରି ଦେଖୁନ୍ ରୋଜିର୍ ଘରେ। ମୋର୍ ଭଉଣୀ ରୋଜି, ସେ ରହେସି ଭୁବନେଶ୍ୱରରେ। ତାର୍ ଘରେ ଆସିକରି ପହଞ୍ଚି ଗଲୁ ଇହାଦେ। ଯେହେତୁ ଗରମ ହଉଥାଏ ବହୁତେ, ସେ ବନେଇ ବୁନା ଦେଇଥାଏ। ଆସୁନ୍, ଆସୁନ୍। ପୋଟଲ ଆଲୁ ଭଜା, ଟମାଟୋ ହେଣ୍ଡୁଆ ଚୁରଚୁଟା। ପଖାଲ୍ ବନେଇ ଦେଇଥିଲା ହେଦିନ, ଆମେ କହିଥିଲୁ ତାକେ ପଖାଲ୍ ଟିକେ ବନେଇ ଦେଇଥିବୁ ବନି ବୋଲି। ନେକ୍ସଟ ଡେରେ ଆମେ ଫେର୍ ପୁରୀ ପଲାନୁ। ପୁରୀର୍ ବ୍ଲଗ୍ ତ ଆପଣମାନେ ଅଲରେଡ଼ି ଦେଖି ସାରବେନ। ଫେର୍ ତାର୍ ପରଦିନ ବାବୁର ସିଦ୍ଧାନ୍ତ ମାମୁଁ ଆସିଗଲା। ମାମୁଁ ଭଞ୍ଜା ଗେଲ ଲାଡ଼ ଟିକେ ହଉଛନ୍। ରୋଜି ଇଆଡ଼େ ସିଦ୍ଧାନ୍ତ ଲାଗି ବନେଇଥିଲା ଚିକେନ୍, ମୋଗଲେଇ ଚିକେନ୍ ବନେଇଥିଲା ରୋଜି। ତାର୍ ସାଙ୍ଗରେ ମୋର୍ ଲାଗି ବନେଇ ଦେଇଥିଲା ଟିକେ ଚିଲି ପନିର। ହେଇଗଲା ରେଡ଼ି ଆମର୍ ଚିଲି ପନିର ଆର୍ ମୋଗଲେଇ ଚିକେନ୍। ଧନ, ମୋର୍ ଧନ। ଟିକେ ଟିକେ ଦଉଛନ୍ ଖାଇବାର୍ ଲାଗି, ସେଥିରେ ଫଟୋ ଉଠେଇ କରି ପ୍ରମାଣ ରଖୁଛନ୍ ଏଇଟା। ଚିକେନ ଟିକେ, ଆଉ ଚିକେନରେ ପନିର ନାଇଁ ପଡ଼ି ଆଜି, ପନିର ଅଲଗା ହେଇଛେ। ଏଇଟା ଯେନ୍ତା ଭିଡିଓରେ ଆସବା, ନାଇଁ କାଟବ। ନାଇଁ କାଟି ବାବୁ, ଦେଖି ପକା। ଫେର୍ ଡେ 4ରେ ଇଟା ଆମେ ବୁଲି ବାହାରଲୁ। ଦେଖୁନ୍ କେନ୍କେ ଯାଉଛୁଁ ଯେ, ଚାଲୁନ୍ ଆମର୍ ସାଙ୍ଗରେ ଆପଣମାନେ ବି। ଆମେ ଆସିକିରି ପହଞ୍ଚି ଗଲୁ ଏବେ ରାମ ମନ୍ଦିରରେ ଭୁବନେଶ୍ୱରର। ଚାଲୁନ୍ ଦର୍ଶନ କର୍ମା। ରାମ ମନ୍ଦିର ତ ବହୁତ ଲୋକ୍ ଯାଇଥିବେ, ଫିର୍ ଭି ଯେନ୍ ମାନେ ନାଇଁ ଯାଇ ମୋର୍ ଭିଡ଼ିଓରେ ଦେଖିଦଉନ୍ ସମସ୍ତେ। ବହୁତ ସୁନ୍ଦର ହେଇଛେ ମନ୍ଦିରଟା। ଏଟା ରାମ ମନ୍ଦିର ସାଇଡ୍‌ରେ ସବୁ ମହାପ୍ରଭୁଙ୍କର ସାମାନ ମାନେ ବିକ୍ରି ହେସି। ସୁନ୍ଦର ସୁନ୍ଦର ମହାପ୍ରଭୁଙ୍କର ଘେର, ବହୁତ ମହାପ୍ରଭୁଙ୍କର ସବୁ ସାମାନ ବିକ୍ରି ହଉଛେ ଏଠାନେ। ଯେନ୍‌ମାନେ ରାମ ମନ୍ଦିର ଯାଇଛନ୍ ତ ସେମାନେ ଦେଖିଥିବେ, ବାକି ଯେନ୍‌ମାନେ ନାଇଁ ଯାଇ ମୋର୍ ଭିଡ଼ିଓ ମାଧ୍ୟମରେ ଦେଖିଦଉନ୍, ବହୁତ ସୁନ୍ଦର ସୁନ୍ଦର ଜିନିଷ ମିଳୁଛେ ଏଠାନେ। ରାମ ମନ୍ଦିର ଦର୍ଶନ କଲା ପରେ ଆମେ ଫେର୍ ଆଗକେ ମାଡ଼ି ଚାଲନୁ। ଆସିକିରି ପହଞ୍ଚି ଗଲୁ ଆମେ ଇସ୍କନ ମନ୍ଦିରରେ। ଚାଲୁନ୍ ଏବେ ଇସ୍କନ ମନ୍ଦିର ଦର୍ଶନ କର୍ମା ମିଶିକରି। ଏବେ ଆସିକିରି ଆମେ ପହଞ୍ଚି ଗଲୁ ଇସ୍କନର ପ୍ରସାଦ ସେବନ ଜାଗାରେ। ପହେଲା ହେନ ଟୋକନ୍ ନେବାକେ ପଡ଼ସି। ଟୋକନ୍ ନେବାର୍ ଜାଗାରେ ଦେଖୁନ୍, ଦୁଇ ଜଣ ଭଉଣୀ ବାବୁର ସାଙ୍ଗରେ କେନ୍ତା କଥାବାର୍ତ୍ତା ହଉଛନ୍ ଯେ। ଆମେ ଟୋକନ୍ ଆନିକରି ଏଇଟା ଖାନା ପଳେଇ ଆସଲା ଆମର୍ ନିକେ। ସବୁ ସେଲ୍ଫ ସର୍ଭିସ ସେଠାନେ ଥିସି, ଯେ ନିଜର ଖାନା ନିଜେ ଯାଇକରି ନେଇକରି ଆସବ। ବାବୁକେ ଟିକେ ମୁଇଁ ସେନର୍ ଖିରି ଖୁଏଇ ଦଉଛେଁ, ଦେଖୁନ୍, ସୁନ୍ଦର ସେ ଖାଇ ଦଉଛେ। ସେନ ଜଣେ ଭାଇଟେ ତାକେ ଡାକଲେ ଯେ ତାଙ୍କର୍ ପାଖକେ ପକେଇ ହେଇକରି ଗଲା, ଆଉ ତାଙ୍କର୍ ସାଙ୍ଗରେ ଗେଲ ହଉଥାଏନ। फिर मिलते हैं, बोल दो। टाटा। ଇଟା ଆଉ ଜଣେ ଭଉଣୀ ଆଉ ତାଙ୍କର୍ ଫ୍ୟାମିଲି ବାବୁକେ ଦେଖିକରି କେତେ ତାକେ ଗେଲ କରୁଥିଲେ, କେତେ କ୍ୟୁଟ୍‌ଟେ ବୋଲିକରି ସେ କହୁଥାନ୍। ଆଉ ତାକେ ତାର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ବୋଲିକରି ମୁଇଁ କହିଲି ଯେତେବେଳେ, ସାଙ୍ଗେ ସାଙ୍ଗେ ସେ ସବସ୍କ୍ରାଇବ୍ କଲେ ତାକେ ଦେଖବାର୍ ଲାଗି। ଦେଖୁନ୍ ଭଉଣୀ, ମୁଇଁ ଆପଣଙ୍କର୍ କ୍ଲିପ୍ସ ବି ପକେଇଛେଁ, ଭିଡ଼ିଓଟା ନିଶ୍ଚୟ ଦେଖବେ ଆଉ କମେଣ୍ଟ କରବେ ଆପଣ ଦେଖଲେ କି ନାଇଁ ଯେ। ଆଶା କରୁଛେଁ କି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗବା। ହେଇ ଦିନ ରାତିନ ଆମେ ଇଟା ବାହାରି ପଡଲୁ ମୋର୍ ବଡ଼ ମାମୁଁ ବଡ଼ ମାଇଁ ଘରକେ। ନୂଆ ଘର, ନୂଆ ଘର, ନୂଆ ଘର। ଶୋଇଥିଲା ଏବେ। ତାକେ ଜଗିଥିଲେ ଘର ସାମ୍ନାରେ ଆସିକରି। ହେଇ, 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 ହେଇ। ଚାଲ, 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 ଚାଲ। ଏ, ରୋ, ରୋ, ଆସୁନ୍, ସୁନିଲ ଆସିନେ। ରାମ ରାମ, ନମୋ ନାରାୟଣ, ନମୋ ନାରାୟଣ। ମାମୁଁ ସାଙ୍ଗରେ ଦୁହି ଅଜା ନାତି ଗେଲ ହଉଛନ୍ ଦେଖୁନ୍। ଯାଉନ୍ ସାର୍ ମାଇଁ ଇଟା ସିଙ୍ଗଡ଼ା ବିରି ବରା ସବୁ ମଗେଇଥିଲେ, ଖାଇଦେଲୁଁ। ତାର୍ ପରେ ଦୁହି ଅଜା ନାତି ଆଉ ଆଈ ମିଶିକରି ଇଟା ଚାଲିଛେ ସେମାନଙ୍କର ମସ୍ତି। ଶିବ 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 ଦେବ, ହର ହର ଶଙ୍କର, ହର ହର ଶଙ୍କର, ଗଙ୍ଗାଧର ମହାଦେବ, ନମୋ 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 ଶିବାୟ ନମଃ। ହାୟ ହାୟ ରେ ହାୟ ରେ ହାୟ ରେ, ନମୋ ନମୋ ଶିବ ଶିବ। ଶିବ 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 ଶିବ, ହର ହର ମହାଦେବ, ଶିବ ଶିବ ଶିବ। ତାପରେ ତାଙ୍କର୍ ଟେରେସ୍‌ରେ ଯାଇକରି ଏଇଟା ମାଉସୀ ସାଙ୍ଗରେ ତାର୍ ଝୁଲୁଛି ଝୁଲାରେ। ମାମୁଙ୍କର ଗାର୍ଡେନ୍ ଦେଖୁନ୍, କେତେ ସୁନ୍ଦର ହେଇଛେ ଗାର୍ଡେନଟା। ଫୁଲ ଫଳରେ, ବହୁତ ସାରା ଔଷଧୀୟ ଗଛରେ ଭର୍ତ୍ତି କରିକି ରଖିଛନ୍ ମାମୁଁ। ଆଉ ସବୁଠୁ ସୁନ୍ଦର ଲାଗୁଛେ ଦେଖବାର୍ ଲାଗି କି ସବୁ ଜିନିଷ ଅର୍ଗାନାଇଜ୍ ୱେରେ ରଖିଛନ୍ ସେ। ଏନ୍ତା ଜାଗାରେ ଖାଇ ଯାଇକିରି ବସିଦେଲେ ଗୁଟେ ରିଲାକ୍ସ ଲାଗ୍ସି। ଏବେ ଡିନର ଟାଇମ୍। କେତେ କାଣା ବନେଇଛନ୍ ମାଇଁ। ପୁରୀ, ତରକାରୀ ଦୁଇ ପ୍ରକାର, ସିମିଆ, ଆମ୍ବ ଖଟା। ଆଜି ଆମର୍ ବଡ଼ ମାଇଁର ହାତ ରନ୍ଧା ଖାଉଛୁ ଆମେ। ଆଉ ବଡ଼ ମାମୁଁ ଗେଲ ହଉଛନ୍ ରେ। ଇଆଡ଼େ ଚାଲିଛେ। ନମଃ ପାର୍ବତୀ ପତି ହର ହର ମହାଦେବ। ଖାନା ସବୁ ଟେଷ୍ଟି ଥିଲା। Thank you ମାମୁଁ ମାଇଁ। ହାଏ, ଅଲ୍ the best. ସିଆଡ଼େ ଟିକେ ଦେଖିଲା, ରହିଗଲେ ଏପଟେ। ଏ ବିଠଲା, ଏବେ ବାଏ ବାଏ ଟାଇମ୍। ବିଠଲା, ବିଠଲା, ବିଠଲା। ମାମୁଁ ମାଇଁକେ ବାଏ ବାଏ କରିକିରି ଆମେ ବାହାରି ଆସିଲୁ। ଶିବାଂଶ, ରୁଦ୍ରାଂଶ, ବିଠଲ। ଅଜା ଆଇର ବିଠଲ। ଇଲେ ଲିଲ, ଇଲେ ଲିଲ। ଫେର୍ ତାର୍ ଆର ଦିନ ଆମେ ବାହାରିଥିଲୁ ଟିକେ ମଲ୍ ବୁଲବାର୍ ଲାଗି। ଭୁବନେଶ୍ୱର ଯିମୁ ଆର୍ ମଲ୍ ନାଇଁ ଗଲେ ତ ଭଲ୍ ନାଇଁ ଲାଗେ ଟିକେ। ପାଖେ ତାର୍ ରେଗାଲିଆ ମଲ୍ ଅଛି, ହେନକେ ଯାଇଥିଲୁ ବାବୁ ଟିକେ ଜାନଲା ପରେ ଏଇଟା ଫାର୍ଷ୍ଟ ଟାଇମ୍ ଲାଗି ମଲ୍ ଆଇଲା। ସବୁଆଡ଼େ ଦେଖିକିରି ପୁରା ସେ ଖୁସ୍ ହେଇଯାଉଥିଲା। ଦେଖୁଛନ୍ ତ ବାବୁର୍ ଖୁସି, କେତନି କେତେ ସେ ଖୁସି ହେଇଯାଉଥାଏ। ଆମେ ଆମର୍ କିଣାକୁଣି ସାରିକରି ଏବେ ଆସିକିରି ଫୁଡ୍ କୋର୍ଟରେ ବସି ପଡ଼ଲୁ। ଯେତେ ଯାହା କିଣା ବିକା କଲେ ବି ପେଟ୍ ପୂଜା ନାଇଁ କଲେ ତ ନି ଭଲ୍ ଲାଗେ। ଆସିକିରି ଆମେ ବସି ପଡ଼ିଛୁଁ। ବାବୁ ଲାଗି ଗୁଟେ ତାର୍ ଟିଦର୍ ଭିତରେ ଏନ୍ତି ଅରେଞ୍ଜ ଭରି କରି ନେଇଥିଲି। ଆମେ ଖାଇଲେ ସେ ଖାଇମି ବଲବା ବୋଲିକରି ତାକେ ଏଇଟା ଡାଇଭର୍ଟ କରବାର୍ ଲାଗି। ସେ ତାର୍ ସେଟା ଖାଇବାରେ ବ୍ୟସ୍ତ ଅଛି। ଆମର୍ ଖାନା ମାନେ ଆସିଗଲା। ମୋର୍ ଝିଅକେ ତ ଦୋସା ଭଲ୍ ଲାଗ୍ସି ବୋଲିକିରି ସେ ଦୋସା ମଗାଲେ। ତମରଟା କାଣା ସେ ରୋଜି ଭଉଣୀ? ପାଓ ଭାଜି। ଏଟା ନନଭେଜର ବ୍ୟାଚ୍। ମତେ ପନିର ରୋଲ ଖୁଏଇକିରି ବଟଉଛେ, ମୋର୍ ଫେଭରାଇଟ୍। ଏବେ ଆସିଗଲା ଆମର୍ ସୋନପୁରର ବସ୍, ଆଲୋକ ବସ୍। ଆମେ ଚଢ଼ଲୁଁ ଏଟା ବସ୍‌କେ। ଯିଏ ଯାର୍ ଜାଗା ବାଛି କରି ଏଟା ବସି ପଡ଼ଲୁଁ। ବାଏ ବାଏ ଭୁବନେଶ୍ୱର। କିଛି ଏନ୍ତା ଥିଲା ଆମର୍ ଭୁବନେଶ୍ୱରର 3-4 ଦିନର ଜର୍ଣ୍ଣି। ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଶା କରୁଛେଁ କି ମୋର୍ ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି। କିଛିଟା ଫଟୋ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଟିକେ ଦେଖିଦେବେ। ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ସିଓର। ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମି। ରହିଲି, ଜୟ ମା ସମଲେଇ।